ସମସ୍ତ ଚାଷୀ ଭାଇମାନକେ ଜୁହାର ଓ ଆପଣମାନକର ଲାଗି ବହୁତ ବଢ଼ିଆ ଧାନ ବିହନଟେ ଯେନ୍ଟାକି ଆନିକରି ଆସିଛେଁ, ଟପ୍ ରିସର୍ଚ୍ଚ ଭେରାଇଟି ଧାନ ଯେନ୍ଟାକି। ଓ ଆପଣମାନେ କେନ୍ତା କଲେ ଅଧିକ ଆୟ କରିପାରବେ ଓ ଅଧିକ ଅମଲ କରିପାରବେ ଓ ବହୁତ ଓଜନ ଦମଦାର ଧାନ ଯେନ୍ଟାକି ଆପଣମାନକର ଲାଗି ଯେନ୍ଟାକି ମୁଇଁ ଆନିକରି ଆସିଛେଁ। ଇ ଧାନ ଯେନ୍ଟାକି ରୋଗ ପୋକର ବି ଯେନ୍ଟାକି ସହନ ଶକ୍ତି ରହିଛେ ଓ ଆପଣମାନେ ଯେନ୍ଟାକି ଖାଲ ଜମିରେ ବା ଅଧିକ ପାନି ରହୁଥିବାର ଜାଗାରେ, ସେ ଜାଗାରେ ଇ ଧାନ ଯେନ୍ଟାକି ଆପଣମାନେ କରିପାରବେ। ଆଉ ଆପଣମାନେ ବିହନ ଧାନ କିଣବାର ପୂର୍ବରୁ ପହଲା କରି ଧ୍ୟାନ ଦେବେ ଯେ ଭଲ୍ କମ୍ପାନୀ ହେଇଥିବାର ଅଛେ ଓ ଭଲ୍ ବିହନଟେ ହେଇଥିବାର ଅଛେ ଯେ ଆପଣମାନେ ଅଧିକ ଆୟ କରିପାରବେ। ଇଟା ଯେନ୍ଟାକି ଆପଣମାନେ ଦେଖିପାରୁଥିବେ, ମାହିକୋ କମ୍ପାନୀର ଜଲଧି 2.0 ନାଁରେ ଯେନ୍ଟାକି ଆପଣମାନେ ପାଇପାରବେ। ମାହିକୋ କମ୍ପାନୀର ଜଲଧି ନାଁରେ ଯେନ୍ଟାକି ଆପଣମାନେ ଇ ଧାନକେ ପାଇପାରବେ। ବହୁତ ବଢ଼ିଆ ଧାନ ଓ ଚାଷୀ ବି ଯେନ୍ଟାକି ଇ ଧାନକେ ବହୁତ ପସନ୍ଦ କରୁଛନ୍ ଓ ଇଟା ଯେନ୍ଟାକି ଅଲରେଡ଼ି ଆଗୁନୁ ଚାଷ ବି କରି ସାରିଛନ୍ ଓ ଚାଷୀ ବି ରିଜଲ୍ଟ ପାଇଛନ୍। ଇ ଧାନ ଯେନ୍ଟାକି ତାର ଡେଟ୍ ହିସାବେ ଯଦି ଦେଖିବେ ଆପଣମାନେ, 145 ଦିନିଆ ଧାନ ଓ ପକେଟ୍ ଯେନ୍ଟାକି ଗୁଟେ ଗୁଟେ ପକେଟ୍ ପ୍ରତି ଯେନ୍ଟାକି 3 କିଲୋ ଧାନ ଆସୁଛେ। ଆପଣମାନେ 1 ଏକରକେ ଯେନ୍ଟାକି ଦୁଇ ପକେଟ୍ ଧାନ ଆପଣମାନେ ପହଲା ପକେଇ ପାରବେ, ଯେନ୍ଟାକି 6 କିଲୋ ଧାନ। ଓ ରେଟ୍ ବିଷୟ ଆମେ ଆପଣମାନକେ ମୁଇଁ ଦେଖେଇ ଦେଇଛେଁ, ଯେନ୍ଟାକି ଗୁଟେ 3 କେଜି ପକେଟ୍ ପ୍ରତି 1500 ଟଙ୍କା ଯେନ୍ଟାକି ସ୍ପ୍ରେ ରେଟ୍ ଅଛେ ଓ ଆପଣମାନେ ସେ ଭିତରେ ଡିସକାଉଣ୍ଟ ମାଧ୍ୟମରେ ବି ଆପଣମାନେ ପାଇପାରବେ। ଅନଲାଇନ୍ ମାଧ୍ୟମରେ ବି ଇ ବିହନ ଧାନକେ ପାଇପାରବେ କିମ୍ବା ଆପଣମାନେ ଦୁକାନ ମାଧ୍ୟମରୁ ବି ଇ ଧାନକେ ପାଇପାରବେ। ବହୁତ ବଢ଼ିଆ ଧାନ ଓ ଆପଣମାନେ ଧାନ ଗଛର ପିଲ୍ ହିସାବେ ଯଦି ଦେଖିବେ, ଗୁଟିଏ ଗଛରେ 20ରୁ 25ଟା ଲେଖା ଯେନ୍ଟାକି ଗୁଟେ ଧାନ ଗଛକେ ପିଲ୍ ଆସୁଛେ ଓ ବହୁତ ଲମ୍ବା ଲମ୍ବା ଖେଡ଼ ବି କରୁଛେ ଓ ଗୁଟେ ଗୁଟେ ଖେଡ଼ ପ୍ରତି 250ରୁ 300ଟା ପର୍ଯ୍ୟନ୍ତ ମୁଜି ରହୁଛେ ଓ ମୋଟା ବି ରହୁଛେ ଓ ଲମ୍ବା ଲମ୍ବା ବି ରହୁଛେ। ବହୁତ ବଢ଼ିଆ ଓଜନ ଦମଦାର ଧାନ। ଧାନ ଗଛର ଉଞ୍ଚା ହିସାବେ ଯଦି ଦେଖମା, 100ରୁ 105 ସେଣ୍ଟିମିଟର ଧାନ ଗଛର ଉଞ୍ଚା ରହୁଛେ, ଯେନ୍ଟାକି ବେଶୀ ଉଞ୍ଚା ନାଇଁ ରହେବାର୍, ଆପଣଙ୍କର ଧାନ ମାନେ ବି ଯେନ୍ଟାକି ନାଇଁ ପଡ଼େ। ବହୁତ ବଢ଼ିଆ ଧାନ, ଆପଣମାନେ ଇ ଧାନକେ ଚାଷ କରୁନ୍ ଓ ଅଧିକ ଅମଲ କରିପାରୁନ୍। ଯେନ୍ଟାକି 140ରୁ 145 ଦିନିଆ ଧାନ, ଆପଣମାନେ ଯେନ୍ ଜାଗାରେ ଅଧିକ ପାନି ରହୁଥିବା ଓ ଖାଲ ଜାଗା ଥିବା, ସେ ଜାଗାରେ ହିଁ ଇ ଧାନ ଚାଷ କରିପାରବେ। 1 ଏକର ପ୍ରତି ଆପଣମାନେ ମାହିକୋ କମ୍ପାନୀର ଜଲଧି ଧାନକେ 30ରୁ 35 କୁଇଣ୍ଟାଲ ପର୍ଯ୍ୟନ୍ତ ଆପଣମାନେ ଏକର ପିଛା ଯେନ୍ଟାକି ଆୟ କରିପାରବେ। ବହୁତ ବଢ଼ିଆ ଧାନ ଓ ଅଧିକ ଦିନିଆ ଧାନ। ଯଦି ଆମର ଚ୍ୟାନେଲକେ ଆପଣମାନେ ନୂଆ କରି ଆଇଛନ୍, ଜରୁର ସବସ୍କ୍ରାଇବ କରବେ, କମେଣ୍ଟ କରବାର ନାଇଁ ଭୁଲବେ।